ହେଟା କହେସନ୍ ନା କାଁ? ଯୌତୁକ ଗାଡ଼ି ମଟର କରେ ଫଟର ଫାଟର। ଯୌତୁକ ଗାଡ଼ି ମଟର କରେ ଫଟର ଫାଟର, ଏକଲା ଥିଲେ ବନେ ନାଇଁ ଲାଗେ, ସାଙ୍ଗେ ମାଇଝିଟେ ଥିଲେ ଯେନ ବତର। ବେଲେ ଜୋରସୋର ତାଲି ମାରିକି ସ୍ୱାଗତ କର୍ମା ମିସ୍ ରିୟା। ଇ ବୁଆ, ତାହାକୁ ଗୁଟେ ଏନ୍ତା କ୍ୱେଶ୍ଚନଟା ଦିଅ, ଦିଅ ଏନ୍ତାଟା ଗୁଟେ। ହଁ। ହ୍ୟାଲୋ। ହଁ, ହ୍ୟାଲୋ। ହ୍ୟାଲୋ। ମହାରାଜ କି ଜୟ। ଧନ୍ୟବାଦ। ଯେ ତମକୁ ଦେଖବାର୍ ଲାଗି କିନି ପିଲାନୁ ବୁଢ଼ା ତକ୍ ପଲେଇଛନ୍। ହଁ, ସେ ବବା ତ ଚଷମା ଲଗେଇଛେ, ନାଇଁ ଦିଶବାର, ଫେର ବି ବଇଛେ। ଭାଇଲ କାଁଟା ଗୁଟେ ଦିଶି ଯିବା ବୋଲଛେ। ନାଇଁ। ବବା ମାନେ ମତେ ଦେଖବାର୍ ଲାଗି ଆଇଛନ୍। ହଁ, ହେଟା ତ ମୁଇଁ ଜାନିଛେଁ ଯେ ତୁଇ ତ ସେ ବବା ମାନଙ୍କର ସଉକ ହେଇଗଲୁ ନ। ଗୁଟେ କଥା କହେମି ଭାଇ, ଆଜକାଲି ଟୁକେଲ ମାନଙ୍କର ଗୁଟେ ବି ଅଲଗା କ୍ୱାଲିଟି ଆଇଯାଇଛେ କିନି। ଆଚ୍ଛା, ତମେ ମତେ ଜାନିଛ ତ? ହଁ, ଭଲସେ ଜାନିଛେଁ। ଭଲସେ ଜାନିଛ ତ? ମୁଇଁ କହୁଛେଁ ଗୁଟେ କଥା, ଟୁକେଲ ମାନେ ଜାନିଛନ୍ ତମେ ଲିପଷ୍ଟିକ ଲଗାସ, ଏଟା କାଣା? ମୁହଁ ବାଉଣ୍ଡ୍ରି ଦେସ କାଁ? କାଣା? ଇ ଚଣେ ଯେନ୍ ଲିପଷ୍ଟିକ ଲଗାସ, ଏଟା ମୁହଁ ବାଉଣ୍ଡ୍ରି ଦେସ କାଁ ବୋଲଛେଁ? ହେଟା ବାଉଣ୍ଡ୍ରି ନୁହେଁ, ହେଟା ଫ୍ୟାସନ ହେ। ଆମେ ଭଲ୍ ଦିଖମୁ ବୋଲି ଲଗାସୁଁ। ଭଲ୍ ଦିଶମୁ ବୋଲି ଲଗାସ। ଇକୋ କମ୍ କରିଦେ ତ, ଇକୋ। ହଁ, ଅଭ୍ୟାସ, ହଁ। ଭଲ୍ ଦିଶମୁ ବୋଲି ତୁମେ ଲିପଷ୍ଟିକ ଲଗାସ। ହଁ। କିନ୍ତୁ ବିଶ୍ୱାସ କର, ଦୁରିଆନୁ ଦେଖିଲେ ଏନ୍ତା ଲାଗ୍ସି କି ଦରଦ ଇ ବିଚରି କଞ୍ଚା କଞ୍ଚା ରକତ କାହାର ପିଇକିରି ଆଉଛେ ବୋଲି। ହଁ, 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 ହଁ। ଆଉ ତୁମର ବାଗିର ପିଲାମାନକେ ମୁଇଁ ଭଲସେ ଚିହ୍ନିଛେଁ। ଟୁକେଲ ଦେଖଲ କିନି ଲାହା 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 ହେଇକରି ପଛତି ପଡ଼ିଯିସ। ଇ ବୁଆ, ଆମର ଗାଁ ତି ନୂଆ ବାଇକ ଟେ ଘିନଲେ କିଏ ଗୁଟେ ଦେଖି ନା ଯାଏ କାଁ? ଆମର ଗାଁ ତି ନୂଆ ବାଇକ ଟେ ଘିନଲେ ବି ଦେଖି ଯାଏସନ୍, ନୂଆ ଭାଇ କେତେ ମାଇଲେଜ ଅଛେ, କେନ୍ତା ଅଛେ ବୋଲି। ଆର୍ ତମେ ତ ଟୁକେଲ, ଜିଇଁଲାଟା ଫିର୍ ସେଟା। ଗୋ, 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 ଥୁତନା ଦେଖନି କି ଆ ପଲେ ଏବେ ଟୁକେଲ ମାନକେ ଲାଇନ ମାରି। ଆରେ ଟୁକେଲ ମାନେ ଲାଇନ ମାରି ବୋଲଛୁ ଯେ, ଶୁନ ତ ଗୁଟେ କଥା କହେମି ଭାଇ। ଗୁଟେ ଟୁକେଲ I love you ଟେ କହେଲେ କାଁ କରୁଛେ, ଯୋଉ ମାସକର ରିଚାର୍ଜ କରେଇ ନଉଛେ ପୁରା 249 ଟଙ୍କା। ନାସ୍ତା କଲେ 25 ଦିନ ଯିବା ବୋ, 10-10 ଟଙ୍କା ନାସ୍ତା କଲେ। ଗୁଟେ ଟୁକେଲର ରିଚାର୍ଜ ତେ ଏତ୍କି ଖର୍ଚ୍ଚା କରିଦେବୁ କାଁ ବୋ? ଆଚ୍ଛା, ତୁମେ ମାନେ ଟୁକେଲ I love you କହୁସନ୍, କାଁଜେ ପଛତି ପଡ଼ସନ୍? କିଏ ପଡ଼ି କହେସି? ତୁମେ ମାନେ ପଡ଼ସ କହି କଥା ହେଗୁରା ରିଚାର୍ଜ କରି କହେସନ୍। ନାଇଁ, ହେଟା ଆମର ଭୁଲ ଆଏ ଯେ, ଆମର ଇ କୁକୁର ପ୍ରକୃତି ଲାଗି ଆମେ ଏନ୍ତା ହଉଛୁ, ମୁଇଁ ଜାନିଛେଁ ଯେ। ଛି, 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 ଛି। ତୁମେ ମାନେ ତ କୁକୁର ନୁ ବି ହୀନ ବୋ। ତୁମର ମାନେ, ତୁମେ ମାନେ ଗୁଟେ ଗୁଟେ ଗର୍ଲଫ୍ରେଣ୍ଡ ରଖିଥିସ ପଟେ ପଟେ। ଫେର୍ ସେ ଟୁକେଲ ସାଙ୍ଗେ ତାର ସାଙ୍ଗ ମାନେ ଆଇଥିସନ୍ ଯେ, ହେ ତାଙ୍କୁ ବି ଲାଇନ ମାରସ ରେ, ଗାଁଡ଼ ଶୁଆ। ଦେଖ ତ, ନିଜର ଗୁହେତା ଲେଖେ ସପି ବସଲାନ ଯେ ଇ। ଗାଁଡ଼ ଶୁଆ ବୋଲସି, ମୁଇଁ କାଁ ତୋର ଗୁହେତା କାଁ? ଛି ରେ, ତୋତେ ତ ସବର୍ତି ବି ମୋର ଗୁହେତା ଭାବି ନି ପାରେ। ଆରେ ଶୁନ, ମତେ ବିହା ହେଇଯା, ତୋର ଲାଇଫ ଚେଞ୍ଜ ହେଇଯିବା। ଛି, ମୁଇଁ ତୋତେ ବିହା ହେମି? କାଁ ହେଲା ଯେ, ମୁଇଁ କାଣା ଗୁହୁ ମାରିଛେଁ ଭାଇ? ଛି, ଆରେ, ମୁଇଁ ଯାହାକେ ବିହା ହେମି କି ନି? ହଁ। ମୋର ସପନର ରାଜକୁମାର। ହଁ। ଧୂପ ଗୁଡ଼ାତି ଉଡ଼ି ଉଡ଼ି ଆଇବା, ମତେ ନେଇକରି ପଲାବା। ଧୂପ ଗୁଡ଼ାତି ଉଡ଼ି ଉଡ଼ି କରି ଆଇବା? ହଁ। ଇ ବୁଆ, ହେନ ରେହେଟି ଅଛେ, ଧରେ ହେବା କାଏଁ? ଦେଖ ରେ, ତାର ମନର କିନ୍ଦରୁଥିବା ନାଇଁ ତ। ଏନ୍ତା ଟୁକେଲ ମାନେ ଥିସନ୍, କହେସନ୍ କି, ମୋର୍ ସପନର ରାଜକୁମାର ଧୂପ ଗୁଡ଼ାତି ଉଡ଼ି ଉଡ଼ି କରି ଆଏବା, ଆର୍ ମତେ ନେଇକରି ଯିବା ବୋଲସନ୍। ଆର୍ ବିହା ହେଲା ପରେ ପଚରାବୁ, ତୋର ଗୁହେତା କାଁ କରସି ଗୋ ବୋଇଲେ, ଟ୍ରାକ୍ଟର ଚଲଉଛେ ଗୋ ବୋଲସନ୍। ଏ! B, C, D, E, F, G, A ଖାଲି କାଣା, ABCD ସବୁ ଜାନିଛେଁ। ଏନ୍ତା କହେବୁନି, କାଁଜେ କି ମୁଇଁ ପାପା କି ପରୀ। ବୁଆ ଗୋ, ପାପା କି ପରୀ। ତୁଇ ଯଦି ପାପା କି ପରୀ ହୋ ବୋଇଲେ ମୁଇଁ ବି ମୋର୍ ବୁଆର ପଣକା ହେଁ। ଏଥିରେ କାଣା ଡରବାର ଅଛେ? ଆର୍ ଶୁନ ତ, ତୁଇ ଯଦି ପାପା କି ପରୀ ହୋ ବୋଇଲେ ତ ଏନ ଠିଆ ହୋ, ଲାତେ ମାରସି, ଉଡ଼ବୁ ଟିକେ ଦେଖବେ ଇ ମାନେ। ଏ, ତୋର ଏତେ ଦମ, ଲାତେ ଦେବୁ? ନାଇଁ ଭାଇ, ଇଟା ଆମର୍ ଭୁଲ ହେ, ଆମର୍ ପିଲାମାନଙ୍କର ହି ଭୁଲ ହେ। କାଣା କହେମି କାଁ? ଆମର୍ ସାଙ୍ଗେ ଜନମ ହେଲା ବେଲୁ ଅତ୍ୟାଚାର ଅଛେ ତାର ମାନେ। ବିଶ୍ୱାସ କର, କାହାର ଘରେ ଯଦି ଟୁକେଲଟେ ଜନମ ହେଲେ, କାଁ ବୋଲସନ୍ ଜାନିଛ? ଏ, ତୁମର ଘରକେ ଲକ୍ଷ୍ମୀ ଆଇଲେ ବୋ, ଲକ୍ଷ୍ମୀ ଆଇଲେ ତୁମର ଘରକେ, ଦେଖ ଲକ୍ଷ୍ମୀ ମା ଆଇଛନ୍, ପୁରା ଆନି ଛାଡ଼ବେ ଘର ତକ୍। ଆର୍ କାହାର ଘରେ ପିଲା ଜନମ ହେଲେ କିଏ କହେଲା ନ, ତମର ଘରେ ଶିବ କି ରାମ ଜନମ ହେଇଛେ ବୋଲି? ଆମେ ପିଲାମାନେ କାହିଁ ଜନମ ହଉଛୁ ବୋଲଛୁ ତାମିଲନାଡୁ ଯିବାର ଲାଗି? କାଁଜେ କି ଆମେ ଟୁକେଲ ମାନେ ସୁନ୍ଦରୀ ସୁନ୍ଦରୀ ଦିଶୁ ନା, ହେଥିର୍ ଲାଗି। ସୁନ୍ଦରୀ ଦିଶୁଛୁ? ଆବେ ତୁଇ ମେକଅପ୍ ଫେକଅପ୍ ହେତୁ ବୋଇଲେ ଆଉ ଟିକେ ସୁନ୍ଦରୀ ଦିଶତୁ, ବୁଝଲୁ? ବୋଇଲେ ମୁଇଁ ମେକଅପ୍ ନି ହେବେ, ମେକଅପ୍ ହେଇଛେ ତ। ମେକଅପ୍ ହେଲା ପରେ ବି ଏନ୍ତା ଦିଶୁଛୁ। ତୋର କହବାର ମତଲବ କାଣା? ତୋର ନୁ ତ ଜହ ସୁନ୍ଦର ମୋର ଆଠୁ ଅଛେ ବେ। ଏ, ମୁନୁଷ କେ ଚିହ୍ନ, ତାରପରେ ହେବୁ ଠିନ୍ ଠିନ୍, ବୁଝଲୁ? ଏନ୍ତା ଟୁକେଲ ମାନେ ଦିଶନ୍, ଇତାର ମଲମଲ ଦେଖୁଛ କି ନି? ଇ ବିହା ହେଇକରି 2 ବରଷ ଗଲା ବେଲେ ହେତା ରହି ପାରବା ଆଉ ବୋଲଛ। ଏଟାକେ ଦେଖଲେ ଜଣା ପଡି ଯାଉଛେ, 1.5 ବର୍ଷେ ଆତ୍ମହତ୍ୟା କରବା ସେ ବିଚରା। ଯେ ଶୁନ ତ, ହଁ। ତୁଇ ତ କେତେ ମସ୍ତ ତୋର ରାସ୍ତା ତି ବାଟେ ବାଟେ ଯାଉଥିଲୁ। ହଁ। ଫେର କାଁ ହେଲା ଯେ ମନକେ ଆସିକରି ଜୁଜେ ହଉଛୁ? ନାଇଁ, ଆକ୍ଚୁଆଲ ତୁମର ଟୁକେଲ ମାନଙ୍କର କିଛି ଚାଲି ଚଲନ କହେମି ବୋଲି ଆଇଛେଁ। କାଣା କହେବୁ? ଟୁକେଲ ମାନେ ଆଜକାଲି କେନ୍ସି ରେଷ୍ଟୁରାଣ୍ଟରେ ଦେଖିଦେବୁ ଯଦି କିଛି ଖାଉଛନ୍ ବେଲେ ଏନ୍ତା ହିସାବେ ସେ ଟିସୁ ପେପର ଧରିକରି ମୁହୁଁ ପୁଛବେ ନେ କେଁ? ଜୋର ସେ ପୁଛଲେ ଇ ଲିପଷ୍ଟିକ ଉଧଡ଼ି ଆଇବା ବୋଲି। ଆମର ପିଲାମାନଙ୍କରଟା ଏନ୍ତା ନା, ଆମେ ଖାଇ ସାରଲୁ, ସରଲା, କାମ ଖତମ। ଛି ରେ, ବହୁତ ଅସ୍କଟିଆ ଟେ ଲେକିନ ଦେଖିଲି ଯେ। ଅସ୍କଟିଆ ବେଲେ କାଣା ବେ, ତୁମକୁ ଗୁଟେ ବିହାଘର ଲାଗି ରେଡି ହେବାର ଲାଗି କହିଲା 1.5 ଘଣ୍ଟା ପରେ ବୋ, 1.5 ଘଣ୍ଟା ତି ଜଣେ ବାଇକର ଇଞ୍ଜିନ ଖୁଲି କରି ଲଗେଇ ଦେବା ବୋ ଫେର ଥରେ। ଗ୍ୟାରେଜ ବାଲା ପିଲା କିଏ ଅଛ କାହିଁ ନା, ଗ୍ୟାରେଜ ବାଲା ପିଲା? ହଁ ଦେ ଭାଇ, 1.5 ଘଣ୍ଟା ତି ଇଞ୍ଜିନ ଖୁଲି କରି ଲଗେଇ ନା ପାରୁ? ଇମାନଙ୍କରଟା କାଣା, କଲୋନୀ ଘର ତି ଯେତକି ସିମେଣ୍ଟ ଲାଗସି, ଗୁଟେ ଟୁକେଲ ତି ଏତକି ସିମେଣ୍ଟ। ପଲସ୍ତରା କରି ସାରିଲେ ଚକ୍ ଚକ୍, ନାଇଁ କାଁ? ଛି, ତୁମର ପାଖରେ ପିଲାର କିଛି କହି ନାଇଁ ହବ, ମୁହଁକେ ମୁହଁ ଜବାବ ଦଉଥିସ ଯେ। ମୁହଁକେ ମୁହଁ ବେଲେ କାଁ କରମା କହ? ମୁହଁକେ ମୁହଁ ହେଲା ତ ଯେ ଚୁମା ହେବା। ଛି, ଏତେ ସୁନ୍ଦର ଟୁକେଲଟେ ଖଡ଼ା ହେଇଛେ, ଜାନୁ ବେବି କହବାର କଥା, କେତେ ବଡ଼ ବଡ଼ ଭାଷଣ ମାରୁଛେ। ଓ, ହେନ୍ତା ନାଇଁ କହ ତ, ମୁଇଁ ଲାଇନ ଦଉଛେଁ ବୋଲି। ଦଉଛେଁ ବୋଲି କହ ତ ବୋଲେ ମୁଇଁ। ଯେ ଶୁନ ତ, ହଁ। ବେଲେ ମୁଇଁ କାଣା ଆମର ଦୁଇ ଜଣଙ୍କର ଭଲ ପାଇବାରଟାକେ କନଫର୍ମ ଭାବମି? ଯେ ଖାଲି ଭଲ ପାଏମା ଭେଲ? ଆଉ? ସେଟା? ସେଟା ବୋଲେ? ବିହା। ଓ, ବିହା? ଓ ମାଇ ଗଡ, ମୁଇଁ ଯେ କାଣା କାଣା ଭାବିଥିଲି ନ। ଇ ସରି, ଆମେ ବିହା ହେମା ବୋଲେ ମଜା ଆଇବା ନାଇଁ କେଁ? ୱାହ, ଭାଇ ବରାତି ଆଇବ, ଆମେ ବିହା ହେମୁ। ଯିମା, ରେଡି ତ? ଘରେ କହି କରି ଆଇବୁ ଯା, ତୁମର ଘରେ ନାଇଁ ଛାଡୁ ବୋଇଲେ। ଛାଡବେ ତ? ହଁ, ବୋଲେ ଇ ପିଲା ତ ବରାତି ରେଡି ହେଇକରି ଆଇଛେ। ଆରେ, ତତେ 1 CRର କାର୍ଡ ଏତେବେଲେ ଦେଇକରି ପଲାମି। ତୁଇ ଏକ ବଟିଆ ପହଞ୍ଚବୁ। ହଁ, ହେଲା ମୋର ଭାଇ। ଯେ ଶୁନ ତ, ହଁ। ଆମେ ବିହା, ଆମର ଛୁଆ ପିଲା ହେବେ, ଭାବି ଦେଲେ ମୁଇଁ ପୁରା ହସି ହସି ବୁଝି। ସତ୍ କଥା, ମୁଇଁ ବି ଭାବଲି ଯେ ଏଇଟା ସେମ୍ ସେମ୍ ଭାବଲା। କାଣା? ଯେ ଶୁନ ନା। ହଁ। ଆମେ ଯେତେବେଲେ ବିହା ହେମା, ହଁ। ଆମର କେତେ ମସ୍ତ ସୁନ୍ଦର ମୁନ୍ଦର କ୍ୟୁଟ କ୍ୟୁଟ କଲିଆ କଲିଆ ଗୁରଦୁଟେ ଛୁଆ ହେବେ ନା? କ୍ୟୁଟ କ୍ୟୁଟ କହୁଛେ, ଫେର କଲିଆ କଲିଆ ବୋଲୁଛେ। ତ ତୁମେ କଲିଆ ଅଛ ତ ଅବଭିୟସଲି କଲିଆ ଛୁଆ ହେବା ନା। ଦେଖ, ଆଚ୍ଛା ନା, ଗୁହୁଡ଼େ ହେବେ ବୋଲଛୁ, ଏଟା କାଣା କୁକୁର ଛୁଆ ହେବେ କି ମୁନୁଷ ଛୁଆ ଯେ ଗୁହୁଡ଼େ ହେବେ? କ୍ୟୁଟ କ୍ୟୁଟ କହେ ଆର୍ କଲିଆ ବୋଲଛୁ। ଆକ୍ଚୁଆଲି ଏଥିରେ କାହାରିର ଗଲତି ନାଇଁ, ଏଥିରେ ମୋର ମାର ପ୍ରୋବ୍ଲେମ ଅଛେ। ମୁଇଁ ମୋର ମାକେ କହୁଥିଲି କି ମା ଗୋ, ପେଟେ ଥିଲା ବେଲେ ଫେୟାର ଆଣ୍ଡ ଲଭଲି ଟିକେ ଖାଇଦେ, ମୁଇଁ ଧୋବକିର କିର ହେଇକିରି ଜନମ ହେମି। ମୋର ମା ଗହମ ବରା ଖାଇଦେଲା, ମୁଇଁ କଲିଆ ପଡ଼ିଗଲି। କିଛି ନି ଧନ, ଯେତେବେଲେ କିନି ମୁଇଁ ତୁମକୁ ବିହା ହେମି କିନି ପହଲାନୁ ଫେୟାର ଲଭଲି ଖାଇ ଦେଇଥିମି, ଆମର ଛୁଆ ଗୁରା ଗୁରାଟା ହେବା। ସିଆନି ଆଏ କିନ୍ତୁ ମହାରାଜ, ମୁଇଁ ଆପଣଙ୍କର ଏତେ ଜନ ସମାଗମ ଦେଖିକରି ଦୁଇ ଚାର ପଦ କହେମି ବୋଲଛେଁ ମହାରାଜ। ବିଲକୁଲ କହ। ମହାରାଜ, ଆଜକାଲି ଦେଖୁଛନ୍ ଆମର ସରକାର ଘରେ ଘରେ ପାଇଖାନା ଦେଇ ଦଉଛନ୍ ମହାରାଜ। ସରକାର କହୁଛନ୍ କି ତୁମେ ଖ କି ନାଇଁ ଖ, ହଗ ସଫିସିଏଣ୍ଟ ବୋଲଛନ୍। ଆଉ ମହାରାଜ, ସରକାର ଏଡ଼କି ଏଡ଼କି ପାଇଖାନା ଦେଇ ଦଉଛନ୍ ଯେ ଭିତରକେ ଢୁକି ଗଲେ କିନ୍ଦ୍ରି ନାଇଁ ହେବାର ମହାରାଜ। ବିଶ୍ୱାସ କର ମହାରାଜ, ଯଦି କାର୍ଯ୍ୟକ୍ରମ ଲାଗଲେ ଏନ୍ତା ପାଏନ୍ ଧରିକରି ପଚଡ଼ିଆ ଢୁକବାରକେ ପଡୁଛେ, ବସିକରି ଆରାମ ସେ କାର୍ଯ୍ୟକ୍ରମ ସାରିକରି ଆଗଡ଼ିଆ ବାହାରବାରକେ ପଡୁଛେ। କିଏ ଯଦି ତେଲ ମସଲା ଖାଇଥିବା ବିଚରାଟା ପିଚକାରି ମାରୁଥିବା କାଥି କଲର ହେଇଯିବା। ତ ମୁଇଁ ସରକାରକୁ ଅନୁରୋଧ କରୁଛେଁ କି ବନେ 20 ବାଇ 20ର ଗୁଟେ ଗୁଟେ ଲାଟ୍ରିନ୍ ଦିଅ ଯେ ଆମେ କିନ୍ଦ୍ରି ବୁଲି କରି ହଗି ପାରମୁ। ଆଉ ମହାରାଜ, ଏବେ ସରକାର କାଣା କହୁଛନ୍ କେଁ, 80 ବରଷ ନୁ ଉପର ହେଲେ ଭତ୍ତା ବଢ଼ା ହେବା ବୋଲଛନ୍, ଭତ୍ତା ଜହ ଦିଆ ହେବା ବୋଲଛନ୍। ସବୁ ତ 65-70 ଥି ପାର ହଉଛନ୍ ବୋ, ଆଉ କାଣା ଭତ୍ତା କାଣା ସରଗ ନ ନେଇକରି ଦେବ ତାକୁ? ହାଁ? ମୁଇଁ ତ କହୁଛେଁ ଲୋକକୁ 30 ବର୍ଷ ଭତ୍ତା ଦେଇଦିଅ, ଯେ ଇ ବିଚାରୀ ମାନେ ବେକାରୀ ହେଇକିରି ତାର ମାନେ ଏନ୍ତେ ରହି ରହି କିଛି ଦିନ ତକ୍ ବିହା ବର ହେଇକିରି ଖୁସିରେ ରହେବେ, ଭତ୍ତା ପାଉଛନ୍ ବୋଲି, ନାଇଁ କେଁ? ଭଲେ ସେଟା ଲଭର ଭତ୍ତା କରିଦିଅ। ନାଇଁ, ମୁଇଁ ଭାବୁଛେଁ ହେଟା। ଆଉ ମହାରାଜ, କିନ୍ତୁ ଆମର ପୁରୁଷ ମାନଙ୍କର ଉପରେ ଗୁଟେ ଅତ୍ୟାଚାର ହଉଛେ ମହାରାଜ। କାଁ ଅତ୍ୟାଚାର ହଉଛେ ବୋ? ମହାରାଜ, ତାଙ୍କର ଇ କାହାର ଛୁଆ ଗୁଟେ ଷ୍ଟେଜ ପାଖେ ଅଛେ ଗୋ, ଇ ବୁଆ ଦେଖ ରେ, ନିଜର ନିଜର କ୍ୟାସେଟ ସମ୍ଭଲ। ଖାଲି ରିଲିଜ କରି ଦଉଛ, ଛାଡ଼ି ଦଉଛ। ଚନ୍ଦ୍ର ନାଗ ଭାଇ, କୁଡ଼ିଆ ମୁଣ୍ଡା, କୁଡ଼ିଆ ମୁଣ୍ଡା, ଇଟା ତାକର ଛୁଆ ଅନ୍, ଆସ ନେଇଯିବ। ଚନ୍ଦ୍ର ନାଗ, କୁଡ଼ିଆ ମୁଣ୍ଡା। କିଏ ଅଛ କେ ଭାଇ, କେନ ରେ? ଦେଖ, ତମର କେସେଟ୍ ଇନ ଅଛନ୍। ଏନ୍ତା କରବ କାଁ ବୋ, ଜନମ କରିଦେବ ଆର୍ ଛାଡ଼ିଦେବ ଆମକୁ। ଆଜ୍ଞା ଦା। ଚନ୍ଦ୍ର। ବାଃ, ଭିତରିଆ ଗୁଟେ, ବାହାରିଆ ଗୁଟେ ବୋଲ। ଆଉ ତୁମେ ମାନେ ବି ତ, ପିଲାମାନେ, ହଜାରେ ରହିଲା ପରେ ବି ସିଙ୍ଗଲ ଅଛୁ, ସିଙ୍ଗଲ ଅଛୁ କହେସ। ଆମେ ପିଲାମାନେ ହେନ୍ତା ନାଇଁ ସେ, ଆମର ପିଲାମାନଙ୍କଟା କିଏ କିଏ ଭଲ ପାଉଛ କେ ଭାଇ? ଯେନ୍ ମାନେ ବିହା ନାଇଁ ହୁଅ, ଯୁଡ଼େ କଥା ଲେଖିକିରି ରଖ। ଯେନ୍ ମାନେ ବିହା ନାଇଁ ହୁଅ, ଯେନ୍ ମାନେ ହେଲନ, ଇଟା ହିଁ ଜିନ୍ଦଗି, ଏନ୍ତା ଜିଅ। ମୁଇଁ କିଛି କହି ନାଇଁ ପାରେ ତୁମର ଲାଗି, ବାକି ଯେନ୍ ମାନେ ବିହା ନାଇଁ ହୁଅ, ଯୁଡ଼େ କଥା କହୁଛେଁ। ପହଲା କଥା କି 30 ବରଷ ତକ୍ କେବେ ବିହା ନାଇଁ ହେବ, ଆଉ 2 ନମ୍ବର କଥା କି 30 ବରଷ ପଛେ ବି କେବେ ବିହା ନାଇଁ ହେବ। କାଁ କରି ବେଲେ, ମୁଇଁ ଯେତେବେଲେ ବିହା ହେଲି, 6 ମାସ ପରେ ବୁଝିଗଲି ସଂସାର ମୋହ ମାୟା କିଛି ନୁହେଁ। ବିଶ୍ୱାସ କର ଭାଇ, ମୁଇଁ ବିହା ହେବାର ଆଗରୁ ଥିଲି ହିରୋ ନମ୍ବର 1, ଆର୍ ବିହା ହେଲା ପରେ କୁଲି ନମ୍ବର 1। ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ଯୋଗେଶ ବାବୁ। ଆଜ୍ଞା ମହାରାଜ। ଯେନ୍ କ୍ୟାସେଟ ହଜେଇଥିଲେ ଆଇଛନ୍। ଓ, ତମେ ଆସ ତ, ଏଠାନକେ ଆସ। ତମେ ଏନ୍ତା ଗୁଟେ, ତମର କାଏଁ ଲାଗବେ ହେଟା? ମୋର୍ ଛୁଆ ଆଜ୍ଞା। ନିଜେ ଜନ୍ମ କରିଛ? ଆରେ ପେପର ବାଲେ ଅଛ କାଁ? ଦେଖ, ଗୁଟେ ପୁରୁଷ ପିଲାଟେ ଛୁଆଟେ ଜନ୍ମ କରିଛେ, ଗୁଟେ ବିଚିତ୍ର କଥା କାଣା ଆଉ? ବାକି ଭାଇ କେନ ଛାଡ଼ି ଦେଇଥିଲ? ଆକ୍ଚୁଆଲି ସେମାନେ ମୋର୍ ଭାଇ ପାଖେ ଥିଲେ, ମୁଇଁ ନାଇଁ ଥିଲି ସେ ପାଖେ। ଓ, କ୍ୟାସେଟର ଦାୟିତ୍ୱ ଅଲଗା କାହାକୁ ଦିଆ ହେଇଥିଲା? ଥିଲେ, ହଁ, ଫ୍ୟାମିଲି ସାଙ୍ଗେ ଥିଲେ ଆଜ୍ଞା। ଓହୋ। ଆରେ ବୁଆ, କିଛି ନା, ନିଜର ବୁଆ ହେ ତୋର, ହଁ, କହେଲା ନ। କିଛି କଥା ନାଇଁ ଭାଇ। ମହାରାଜ, ଆପଣ କାଣା କରବେ ଦେଖୁନ୍ ମହାରାଜ, ମୁଇଁ ତ ଏ ତାର ଛୁଆର ବୁଆକେ ଦେଖିଦେଲା ବେଲେ ଗୁଲଗୁଲା ଲାଗିଗଲା ନ। ଇ ବିଚରା ତ ଇତାକେ ପୁଷବା ଯେ ମୁଇଁ ଭାବିକିରି ଚିନ୍ତା ଥି ଅଛେଁ। ଆପଣ କାଣା କହୁଛନ୍ କହୁନ୍ ମହାରାଜ। ଏତ୍କି ଭିଡ଼ ଭିତରେ ନିଜର ଛୁଆକେ କମ ସେ କମ ନିଜର ସାଙ୍ଗେ ରଖ। ଯଦି କିଛି ଅଘଟଣ ହେଇଯାଏ, ହେଥିର୍ ଲାଗି କଂସ ମହାରାଜ ମାଫ ନାଇଁ କରେ। 1000 ଟଙ୍କା ଜରିମାନା ଦିଅ ଆର୍ ଛୁଆକେ ନେଇକରି ଯାଅ। 500 ଆମକୁ ଦେବ ମହାରାଜ। ମହାରାଜକୁ ତ ଫାଇନ 1000 ମିଲବା କି ନାଇଁ ମିଲବା, ସେଟା ସେ ଅଭିଯୁକ୍ତ ଦୋଷୀ ଆଉ ମହାରାଜ ଜନାଜନି। ହେଲେ ଜୋଜୋ ଭାଇଙ୍କୁ ଦେଖିଦେଲା ପରେ ଆମର ଭୁର୍ସାଗୁଡ଼ା ସରପଞ୍ଚ ସୁଶ୍ରୀ ପୁଷ୍ପାଞ୍ଜଳି ଛୁରା କେନ୍ତା ଭାବଲେ ଆର୍ ଜୋଜୋ ଭାଇଙ୍କର ଦେଖିଲେ ତଲକେ ଉପରକେ ବେଲେ ଦାଢ଼ି ଟିକେ ଅଧେ ରହିଯାଇଛେ କାଁ ବଏଲେ, ଟିକେ ଟିକେ ଖୁଟି ରହିଯାଇଛେ ତ। ବେଲେ ଜୋଜୋକୁ ଟଙ୍କା 1000 ଏଇଟା ଫେର ଖୁସି ହେଇକିରି ଦାଢ଼ି କାଟବାର ଲାଗି ଦେଇଛନ୍ କାଁ ବୋଲଛେ। ବହୁତ ଧନ୍ୟବାଦ ସହ ପୁଷ୍ପାଞ୍ଜଳି ଛୁରା ସରପଞ୍ଚ ଦେଇଛେ। ବହୁତ ବହୁତ ଧନ୍ୟବାଦ। ହେଟା ଦେଇ ଦଉନ୍ ତ ଆଜ୍ଞା। ହେଟା, ହଁ। ବହୁତ ବହୁତ ଧନ୍ୟବାଦ ମ୍ୟାଡମ, ବହୁତ ବହୁତ ଧନ୍ୟବାଦ। ଯାହା ବି ହଉ ଟଙ୍କା 1000 ଦେଲେ, ମୋର କନିଆ ଯଦି ଭିଡିଓ ଦେଖୁଥିବା ବେଲେ ଉସତ ହେଇଯାଇଥିବା ନ। ଆମର ଘରେ 3 ଦିନ ହେଲାନ ବାସି ଖାଇ ଖାଇ ଜିଉଛୁ। ମୋର କନିଆ ଦେଖିଲେ ଖୁସ ହେଇଯିବା କି ଆଜ୍ ଚାଉଲ ଘିନିକିରି ଆନବେ ବୋଲି ଭାବବା। ବହୁତ ବହୁତ ଧନ୍ୟବାଦ ମ୍ୟାଡମ। ଆପଣଙ୍କୁ କହେମି କି କାଲି ଆମର ଘରେ 20 ବାଇ 20ର ଗୁଟେ ଲାଟ୍ରିନ୍ କରିଦେତେ ବେଲେ ଆମେ ଫ୍ୟାମିଲିଟା ହକତୁ। ନାଇଁ, ଆଘ ଅଲଗା ଥିଲା ନା, ସେ ଜମାନା ଅଲଗା ଥିଲା କି ଘରେ ଖାଉଥିଲ, ବାହାରେ ହଗୁଥିଲ, ହେନ୍ତା ନାଇଁ। ସରକାର କହୁଛନ୍ ଘରେ ଖ, ଘରେ ହଗ, ବାହାରକେ ଯିବାର କିଛି ଆବଶ୍ୟକତା ନାଇଁ ନ ବୋଲଛନ୍ ସରକାର। ବାକି ସେତେବେଲେ ଜମାନା ଅଲଗା ଥିଲା। ଦେଖ, ଆଜକାଲିର ଛୁଆମାନକୁ, ଛୋଟ ଛୋଟ ଛୁଆମାନକୁ ଦେଖବ, ହେୟାର ଷ୍ଟାଇଲ, ତାଙ୍କର ବାଲର ଷ୍ଟାଇଲ, ଏନ୍ତା ଏନ୍ତା ଟେକି ଦଉଛନ୍, ସତେ ପୁଆଲ ଗୁଟା ସିଗଡ଼ା ହେଇଛେ ବଲବ। ହଁ, ମୁଇଁ ତ ଯେତେବେଲେ ସ୍କୁଲ ଯାଉଥିଲି, ମୋର୍ ମା ନଡ଼ିଆ ତେଲ ଦେଇକିରି ଏନ୍ତା ହିସାବେ ଜାକି ଦଉଥିଲା ଯେ ଝଡ଼ ତୁଫାନ ଆଇଲେ ବି ଟେକି ନାଇଁ ପାରୁଥାଇ ସେଟା। ଆମର ଟାଇମ ଅଲଗା ଥିଲା, ଏଛେନ୍ର ଟାଇମ ଅଲଗା ହେ। ଏଛେନ୍ ତ ଟ୍ରେଣ୍ଡିଂ ଜମାନା, ଏଛେନ୍ ଯେନ୍ଟା ଟ୍ରେଣ୍ଡ ଚଲଲା ସେ ତାର କ୍ୟାରିୟର ବଦଲି ଯାଉଛେ। ଟ୍ରେଣ୍ଡର ପଛାଡ଼େ ଜମାନା ଭାଗୁଛେ, କିନ୍ତୁ କାଁ କର୍ମା, ଆମେ ମାନେ ଆପଣଙ୍କର ମାଟିରେ ବି ଏନ୍ତା ସଚୋଟ କଳାକାର ମାନେ ବହୁତଟେ ଥିବେ, ଯେନ୍ ମାନେ କି ସୋସିଆଲ ମିଡିଆ ଜରିଆରେ ନାଁ କମାବାର୍କେ ଚେଷ୍ଟା କରୁଥିବେ। ତ ମୁଇଁ ସେମାନଙ୍କୁ ଖାଲି ଗୁଟେ ଓପିନିଅନଟେ ଦେମି କି ଭାଇ, ପାଞ୍ଚ ଲୋକ ପାଞ୍ଚ କଥା କହେବେ, ଭୁଲି ଯା, ନିଜର କାମ କରି ଚାଲ, ଆଗକେ ଭଲ୍ ହି ହେବା, ଖରାପ ହେବାର ଚାନ୍ସ ନାଇନ। ତ ଉମା ପେନ୍ କିଏ କିଏ ଅଛ? ଉମା ପେନ୍। ଘିଚି। ଘିଚି କରି ମାର ଚାରଟା ଚୁମା। ଟିକେ ଜୋରସୋର ହେବାର କଥା, ପୁରା ଗର୍ଜି ଯିବାର କଥା। ଉମା କକା ଦେଖଲେ ପୁରା ପାଗଲ ହେଇ ଯିବାର କଥା। ବୁଝଲା ନା? ଘିଚି କରି ମାର ଚାରଟା ଚୁମା। ଫିର୍ ମାଇଲା ଭାଇ ରେ ଉମା। ବେସ୍, ବେସ୍। ଏଛେନ୍ ହେବା ଯେ, ହେବା। ତ ଡ୍ୟାନ୍ସ ଗୁଟେ। ଚାଲ୍ ହେଲା। ତୋର ପର୍ସନାଲ ଏଣ୍ଟରଟେନମେଣ୍ଟ କରିଦେଲି, ହେଲା। ଠିକ୍ ଅଛେ ଭାଇ, ନାଚମା ଗୁଟେ ଗାନାଟେ। ଭାଇମାନେ କହୁଛନ୍ ବେଲେ, ଯେନ୍ ଗାନା ତମେ ବଜାବ, କିନ୍ତୁ ହେଟା ମୁଇଁ ନାଚମି, ମୁଇଁ ତାର ମାନେ ମୋର୍ ହିସାବେ ନାଇଁ କହେ। ଚଟନି, ଚଟନି ବୋଲଛନ୍ ବେଲେ କିଛି ଲୋକ୍ ବୋଲଛନ୍ ଲିପଷ୍ଟିକ ଦା, ଲାଲ ଲାଲ ଲିପଷ୍ଟିକ ବୋଲଛନ୍। ମୁଇଁ କାଣା କିରାନା ଦୁକାନ ଖୁଲିଛେ ଏଠାନ କେ ଚଟନି ଘିନି ଆଇବ, ଲିପଷ୍ଟିକ ଘିନି ଆଇବ? ଦିଅ ଭାଇ, ଭାଇ। ଆରେ ୱାହ ଭାଇ, ତମର ହେୟାର ଷ୍ଟାଇଲ ତ ଆଗଡ଼ର ଯୁଡ଼େ ଯେନ୍ ପୁରା ସିମେଣ୍ଟ କଲର କରିଛ ନା କେଁ? ଓ, ଗୋଲ୍ଡେନ ବ୍ରାଉନ କେଁ?